Welcome to my new vlog. ତ ମୁଇଁ ଯାଉଛେଁ ଆଜକା ଆମର୍ ଗାଁକେ ଆଜି। ତ ଆମର୍ ଗାଁ ନୁ ଦେଖମା ଚାଲ, ଆମର୍ ଗାଁର ଦୃଶ୍ୟ ଟିକେ ଦେଖମା, ଆମର୍ ଗାଁ କେନ୍ତା ଦିଖ୍ସି। ବାରପାହାଡ଼ ଏରିଆ ଭିତରେ ଅଛେ ଆମର୍ ଗାଁ, ଉତ୍ତମ ଗାଁ। ତ ଚାଲୁନ୍ ଦେଖମା ଆଜିର ଭ୍ଲଗ୍ ଭିଡ଼ିଓରେ। ଦେଖୁଥିବେ ଯେ ଖାଲି ଜଙ୍ଗଲ ରାସ୍ତା। ସମରଧରା ଭିତରକେ ଏଣ୍ଟ୍ରି କଲା ପରେ ଏନ୍ତା ଜଙ୍ଗଲ ଜଙ୍ଗଲ ଜଙ୍ଗଲରେ ଆସବାର୍କେ ପଡ଼ବା ତମକୁ, ଯଦି ଆମର୍ ଭିତରକେ ଆସବେ ବେଲେ, ଯେନ୍ଟା କି ବାରପାହାଡ଼, ବାରବଖରାନୁ ଆଉ 7-8 କିଲୋମିଟର ଆମର୍ ଗାଁ। ଆମେ ଆସିଛୁଁ ଆଜ୍ ଆମର୍ ଗାଁର ମନ୍ଦିର୍ ଉପରକେ। ଜଗନ୍ନାଥ ମନ୍ଦିର୍ ଗୁଟେ ତିଆର୍ ହଉଛେ। ବହୁତ ବରଷ ଧରିକି କାମ୍ ଷ୍ଟାର୍ଟ ହେଇଯାଇଥିଲା, ବାକି କରି ନା ପାରୁଥାଇ। ତ ଏବେ ଫେର୍ ନୂଆ ଷ୍ଟାର୍ଟ ହେଇଛେ କାମ୍। ସ୍ଲୋଗାନ ଦେ। ଆମେ ଆସୁଛୁଁ ଏଟା ମନ୍ଦିର୍ ଉପରକେ। ମୁଇଁ ଉପରକେ ପଲେଇଲିନ। ଏଟା ଆମର୍ ସିତେଶ ଦାଦା ଆସୁଛନ୍। ତ ଆମର୍ ଗାଁର ଭିଉ ଦେଖି ପାରୁଥିବେ। ଏଟା ହଉଛେ ଆମର୍ ଗାଁ ବସ୍ତି ଭିତର। ଏଡ଼କି ମୂର୍ତ୍ତି ନା ହେଲା ନା ଆମକୁ? ଏଡ଼କି ମୂର୍ତ୍ତି। ଜଗନ୍ନାଥ ମୂର୍ତ୍ତି। ଆକାଶ ଭାଇକେ ଦେଖୁଥିବେ କେନ୍ତା ଚଢୁଛନ୍, ବହୁତ ଡର ହେ, ବହୁତ ଡର ଲାଗୁଥିବା। ବହୁତ ହାଇଟ୍ ଅଛେ ମନ୍ଦିର, ଦେଖି ପାରୁଥିବେ। ଆରାମ ସେ ଚଢ଼। ତ ଆମେ ସବ୍ ଉପରକେ ପଲେଇ ଆସ୍ଲୁ। ତ ଉପରୁ କେନ୍ତା ଦିଶୁଛେ ଆମର୍ ଗାଁଟା ଟିକେ ଦେଖମା ଚାଲୁନ୍। ଆଜି କାକୁର ଭିଡ଼ିଓଟା ତ ଦେଖେଇ ଦଉଛେ ନା। ଦେଖା ତ। ଆମର ଆସିଲେ। ଭଲ, ଭଲ। ଇଆଡ଼େ, ଇଆଡ଼େ। ଇଆଡ଼େ ଦେଖ ରେ, ଇଆଡ଼େ ଦେଖ। ହ୍ୟାଲୋ, ନମସ୍କାର। ନମସ୍କାର ଦର୍ଶକ ବନ୍ଧୁ। ଗୋବିନ୍ଦ ଦା। ହଁ, ଏତ୍କେ ଭଡ଼ା ଦେଖ, ତାର ରହସ୍ୟ ଜାନିଛୁ ନି? କାଣା? ହେଲିକପ୍ଟର ଇ ଆଖେ ପାଖେ ବୁଲି ନାଇଁ ପାରନ୍ ତାର ମାନେ। ହଁ, ହଁ। ଆଚ୍ଛା, ଇଟା ଆମର ସେ ପୁରୀ ମେ ତାର। ଚିରକା ଫାଟ ଦେଲା। କେନ୍ତା ଏଟାକେ ପାଣିର ଅଭାବ ଅଛେ। ପାଣିର ଅଭାବ କି କାଣା ଅଭାବ ଦେଖୁଛନ୍, କେନ୍ତା କହି ପକଉଛନ୍ ଆମର ରାଜମିସ୍ତ୍ରୀ ସିତେଶ ଦାଦା। ଫିର୍ ବାହାର କରାହେଇଛି। ଏଟା ବାହାର ଫୁଲୁ ଗାଜ। ୟେସ୍। ଗ୍ରେଟେଷ୍ଟ ଭିଉ ଅଛେ, ବାଦଲ ପାଗ ଦେଖ। ଇ ହେଡ଼କେ ଦେଖ ରେ କେନ୍ତା ଦିଶୁଛେ ଦେ। ବେଡ଼ା। ୟା, ଖଡ଼ା ଦିଶୁଛେ ଇଆଡ଼େ ଭଇଆ। ହଁ, ଆମରଟା ବି ଟିକେ ଗୋଟେ ଦେଖୁଛେ। ଏ କାକୁ, ଟିକେ ଠିଆ ତ ହେନ୍ତା। ଓ, ଆମର ତ ପଛକୁ ଦେବେ, ହେଁ? ଯେତେ କୁହ ଭାଇ, ଗାଁଟା ଗାଁ ଏ। ଏନ୍ତା ଭିଉ ନା ପାଅ, ପାହାଡ଼ ପର୍ବତ ଦେଖି ପାରୁଥିବେ, ଟାଉନରେ ରହିଲେ ଦେଖି ପାରବ ଏ ଜିନିଷ। ଠିଆ ହଉନୁ ତୁଇ। ଫଟୋ ଦେଖି ମା କରେ। ତେଲ ବଡ଼ା ମଶା ଲାଗୁଛି। ଲାଜେ ହଉଛି। ହଁ, ହଁ, କରୁଛି। ବେଡ଼ା ଲାଜୁଛେ କହିଦି। ଲେ ବୋ। ଦେଖ, वो ଇଆଡ଼େ ଦେଖିଆ, ଏ ଦେଖ, ହେଚେନ ଠିଆ ହେଇଥା, ଇଆଡ଼େ ଦେଖିଆ। ପୁରା ପାଗଳ ହେବି, ବି ନା ମିଟକା ମାର, କହ କାକରା ଟିକେ। ଫଟୋ ଏକ, ଏକ। ଆମର ପର୍ବତ ପୁରା ଭାଉଁରେ ଘେରି ଦେଇଛେ ନା ଆମର ଗାଁକେ ପୁରା। ବାର ପାହାଡ଼ ସୋଜେ କାଁ? ବାର ପାହାଡ଼ ସୋଜେ ଏଇଟା। ବାର ପାହାଡ଼ ଆମର ଗର୍ବ ଅନୁଭବ କରସୁଁ ବାର ପାହାଡ଼ ଏରିଆର ଲୋକ। ଖାଲି ପର୍ବତ ଭାଉଁରେ। କିଛି ତ କେନ୍ତା ଅଛି ଦେଖମା। ହେଟା ଦବିଲା ବୋ, ଟିକେ ଭଲ ଆସୁଥିଲା ଯେ। ହେଟା ଉପରକେ ଫିକୁଥିଲା ସୂର୍ଯ୍ୟ କିରଣ ଗୋଟେ ଭଲ। ଯେହେତୁ ଗାଁକେ ଆସିଛୁଁ, ତ ସବୁଆଡ଼େ ଯାଉଁ ବୁଲି ବୁଲା ଆସ୍ମା, ଟିକେ ଛୁଆକର୍ ସାଙ୍ଗେ ଯାଉଁ ଖେଲି ଖୁଲା ଆଏମା ଯାଉଁ। ଇଟା ଦେବୁ। ଖେଲ୍ର ନାଁ ତ ମୁଇଁ ବି ନାଇଁ ଜାନି, ବାକି ଛୁଆମାନେ ଖେଲୁଥିଲେ ବେଲେ ମୁଇଁ ବି ସେଥି ଆଡ଼୍ ହେଇଗଲି। ଖାଲି ଗୁଟେ ବଲ୍ଟେ ଫେକବାରେ, ସିଆଡ଼ୁ ମାରବାରେ, ଗୁଟେ ଗାର୍ ଥିବା ସେନୁ, ଗାର୍ ସେମାନେ ପାର୍ କଲେ ଇ ଲୋକ୍ ଫେର୍ ଦେବାରେ, ସେନ୍ତା ରୁଲ୍ ଥିଲା ଇନୁ। ସେ ଗେମ୍ର ନାଁଟା ମୁଇଁ ବି ନାଇଁ ଜାନି, ବାକି ଖେଲୁଥିଲେ, ମଜାଟା ବହୁତ ଲାଗୁଥିଲା ବେଲେ ମୁଇଁ ବି କଣ୍ଟିନ୍ୟୁ ଖେଲିଦେଲି ଗେ। ଆଉ ମୁଇଁ ମାରି ଦେସି, ଗାର୍ ପାର୍ କରିଦେସି, କ୍ରିକେଟ୍ ମେ ତାର୍ ଖେଲି ଦେସି କହନ୍। ଏନୁ ଖେଲା, ଭଲସେ ଦେଖା, ବେଶ ବେଶ ଖେଲା। ଇଟା ଆମର ଫ୍ୟାମିଲି ଅନ୍। ଦେଖ। ରେଡି ତ, ରେଡି ତ। ଇଟାକେ ଯାଇନି କହବୁ, ପୁରା ଉଡ଼ାବା। ପୁରା ନି ଉଡ଼ାବ, ବେଡ଼ା, ଚାଲ, ଚାଲ। ତଲେ ଦେମି। ବେଶ ବଲ। ଖେଲି ସକଲା ପରେ ଆମେ ପଳେଇଲୁ ବାରବଖରା, ଯେନ୍ଟା କି ଆମର୍ ଗାଁନୁ 7-8 କିଲୋମିଟର ଅଛି, ବାରପାହାଡ଼ ଏରିଆ ଭିତରେ। କାଣା ଭିଡିଓ ବନାବୁ? ଆମେ ଡେଲି ଦେଖୁଛୁ ଇଟା କି। ମୋର 50-100ଟା ଭିଡିଓ ଅଛି, କାଣା କି? କାଣା ଭିଡିଓ ବନାବୁ? ଇ ଜାଗାର ଭିଉ ମସ୍ତ ଆଉଛେ ପୁରା, ଦେଖୁଥିବେ ଜଙ୍ଗଲ, ପାହାଡ଼, ପର୍ବତ। ରାସ୍ତାରେ ଫିରଲା ବେଲେ ଏଛେନ୍ ଆମେ ଭେଟି ପକାସୁଁ କୁର୍ରି। ଦେଖୁଥିବେ କୁର୍ରି ଛୁଆ ବହୁତ ସୁନ୍ଦର ଦେଖା ଦଉଛନ୍। ବହୁତଟେ ଅଛନ୍ ଏନ୍ତା ମାନେ ପଶୁ ପକ୍ଷୀ। ଏଟା ହେଲା ଆମର୍ କୁରୁମକେଲ, ପୁରୁଣା କୁରୁମକେଲ ଏରିଆରେ। ତ ଚାଲୁନ୍ ଯିମା ଫେର୍ ରିଟର୍ନ ଆମେ ଘରକେ। ତ ଏଟା ଆମେ ଘରକେ ବାହାରି ଯାଏସୁଁ, ସବୁଆଡ଼େ ବୁଲି କିନ୍ଦରି କରି। ଏଟା ରିଟର୍ନ ଫିରତୁସୁଁ, କିଛି ଦୃଶ୍ୟ ଟିକେ ଦେଖୁନ୍। ସମରଧରା ଜଙ୍ଗଲ ଭିତରଟା ଯେନ୍ଟା ଆମର୍। ତ ଯେନ୍ ଭାଇମାନେ ବି ଆସବେ ଆମର୍ ସମରଧରା ଭିତରେ, ତ ଦେଖି ଚାହିଁକରି ଆସବେ। ଯିଏ ବି ଆଉଛନ୍ ବାରବଖରା, ଗୋବିନ୍ଦପୁର, ତାମଦେ ଯିଏ ବି ଆଉଛନ୍ ବୁଲି, ତ ଦେଖିକରି ଆସବେ। ବହୁତ ଟର୍ନିଂ ରାସ୍ତା ଏ, ଧୀରେ ଧୀରେ ଆସବେ। Thank you for watching. ତ ଇନ ରହେଲା ଆମର୍ ବ୍ଲଗ୍ ଭିଡ଼ିଓ।